ଏଇଟା ତରେ ରହିଗଲା ମୋ ଟଙ୍ଗା। କେନ୍ ଗଲେ ତିନିଟା? ପିହୁ, ପିହୁ ଯେ ପିହୁ। ମୋର୍ ଡଙ୍ଗା ହେଇଗଲା ଦୁଇଟା ରେଡି, ଦୁଇଟା ବନେଇ ସାରିଛେ, ଆଉ ଦୁଇଟା ଅଛେ। ଏବେ କେବେ ବି ମୋବାଇଲ ନାଇଁ ଦେଖୁ। बहुत उठा कर ले जाएगा ना। ହଁ। ତୋର ଗୋଟେ ଥିଲାଟା ଇନ ଅଛେ। ମୋରଟା କି ଜାଣିଛେ। ହେ ଦେ, ହେ ଫେର୍ ଆସୁଛେ। ଏଇଟା ମୁଇଁ କାଟଲେ ଯାକର ହେବା କେ ବୋଲୁଥିଲି। ହିଟି ଯାଇଛେ ନାଇଁ। ଏ, ଏନକେ ଯା। ଏନିକେ କାଣା ଭାଗ ମାଗି ଆଇଛୁ ଯେ। ଯା, କାଟୁଛନ୍ ଯା। ଯା, କାଟୁଛନ୍ ଏନେ, ଯା ଆନବୁ ଯା। ଜୁହାର ଜୟ ମା ସମଲେଇ। ଆଉ ଆମେ ତ ପଞ୍ଚକ ଗାଧୁଥିଲୁ, ଆଉ ତାମାନେ ଚତୁର୍ଦ୍ଦଶୀ ଯେନ୍ ଦିନ କି ମନାଲୁ, ସେ ଦିନ ଏଇଟା ଆମେ ତାମାନେ ବାରିପଟେ କଦଲୀ ଗଛ୍ କାଟିଥିଲେ ବୋଲେ ସେନୁ ଗୁଟେ ପିସ୍ ଧରି ଆସିଥିଲା କେ, ସେନୁ ଖୁଲି କରି ଚାରିଟା ପିସ୍ ମୁଇଁ ଆଣିଥିଲି, ଆଉ ସେଟାକେ ଏଇଟା ଡଙ୍ଗା ବନଉଥିଲି। ତାମାନେ ଡଙ୍ଗାର ସେପ୍ ଦେଇ ଦଉଥିଲି, ସାଇଡ୍ ସାଇଡ୍ରୁ କାଟିଦେଲି ଆଉ ସୂତାରେ ସିଲେଇ ଦେଲି ଆଉ ବନାଲି। ହ୍ୟାଲୋ ଗାଇସ୍, କଲର୍ ପାଇଛୁ। ହେଇଗଲା ଆମର୍ ଚାରିଟା ଡଙ୍ଗା। ଏଇଟା ତାର୍ ଟୁକରା ମାନେ ସବୁ ପଡ଼ି ଯାଇଛେ, ଆଉ ଏଇଟା ଯେ ଡଙ୍ଗା ହେଇଗଲା ଚାରିଟା, ଚାରିଟା ରେଡି ହେଇଗଲା। ଏଇଟା ଟିକେ କ୍ରେକ୍ ହେଇଗଲା, ପୁରା ହାର୍ଡଟା ଥିଲା ଯେ, ଆଉ ଏଇଟା ଭଲ୍ ହେଲା, ସଫ୍ଟ ସଫ୍ଟ ଟାଇପ୍ର ଟିକେ ଟିକେ ଥିଲା ଯେ। ଆଉ ବସ୍ ହେଇଗଲା, ବାକି ସବୁ ଜିନିଷ୍ ରେଡି କର୍ମୁ ଏବେ। ଏବେ କେବେ ବି ମୋବାଇଲ ନାଇଁ ଦେଖୁ। बहुत उठा कर ले जाएगा ना। ହଁ, ଖାନା ଖା। ଆମର୍ ନିନି ଡଙ୍ଗା ଆଇଛେ ଏଇଟା। ନିନିର ଗୁଟେ, ମୋରଟା ଗୁଟେ, ଅର୍କେଶକେ ଗୁଟେ ଦିଆ ହେଲାନ, ତାର୍ ଲାଗି ବି ଗୁଟେ ଆନିଦେଇଥିଲେ। ଆଉ ସେଟା ବନାଲାଟା ହେନେ ଅଛେ। ଡଙ୍ଗା ଓହ୍ଲେଇ ଯିମା, ତାପରେ ଦେଖି ଯିମା ତ, ହେଥିର୍ ଲାଗି ଚାଲ୍ ସ୍ୱେଟର ପିନ୍ଧିଦେ। ଆମର୍ ଡଙ୍ଗା ମାନେ ସବୁ ଏଦେ କରି ସାରଲୁନ ରେଡି, ପୋତି ପୁତା ଦେଇକରି ସବୁକେ। ଆଉ ଏବେକା ନେଇକରି ଯିମୁ ଡଙ୍ଗା ଓହ୍ଲେଇ। ଯିବୁ ନିନି ତୁଇ? ଆମର୍ ନିନି ବି ପୁରା କେତେ ସକାଲୁ 5 ବଜେରୁ ଉଠିକରି ରେଡି ରୁଡା ହେଇ ସାରଲାନ। ତୁଇ ରେଡି ନାଇଁ ହେବାର୍ କେତେବେଲେ? କେତେବେଲେ ରେଡି ହେବୁ? ହେଁ? ଯିମା, ଯିମା, ଯୋ ଡଙ୍ଗା ଓହ୍ଲେଇ, ଓହ୍ଲେଇ। ଚାଲ, ଚାଲ, ଚାଲ। ଆମର୍ ନିନିକେ କୁରି ଦେମି ବଏଲା କି ନି ବଏଲା, ସେ ନିଜେ ନିଜେ ରେଡି ହେଇଛେ। ଏବେ ନିଜେ ନିଜେ ରେଡି ହେସି ନ। କାଣା? ଆମର ବାବୁ ବି ନିଜେ ମାଗି ଖାଲି ପୁଚ୍ ଟିକେ ମକେଇ ଦେଲା। କି ଏ ବା, ତୋର୍ ନେ ତ ବେଶୀ ବାଲ୍ ଅଛେ, ଆର୍ କୁରି ନାଇଁ ପାରବୁ? ମୁଡ଼େ କେତେଟା ବାଲ୍ ଅଛେ ନି? କେଡ଼େ ପନିଆରେ କୁରି ହେସୁ? ବଲ୍ ପନିଆରେ କୁରି ହେସୁ? ହଁ। ବଲ୍ କରିଛୁ। ମୋଟା ୟେଲୋ କଲରଟା, ମୋଟା ବ୍ଲାକ୍ କଲରଟା, ଦେନ୍ ମୋଟା ଦୁଇଟା ଅଛି। ଦୁଇଟା ଉହିଲେ ବି ଅଛି ଆର୍ ଓହ୍ଲାମା। ଗୋଟେ ଗୋଟେ କରି ନେଲେ ଯିବ। ଚପଲ। ବାବୁର ଡଙ୍ଗା। ବୁଢ଼ୀ ନି ଯାତ, ବତେଇ ଦେଇଛେ ଦେ। ଓହ୍ଲେଇ ଦେମେ କି ଓହ୍ଲାବୁ? ହାଁ? ପରବର୍ତ୍ତୀ। ଆ, ଆ। ତଲକେ ଉତରେଇ ଦିଅ। ଆଧାର ଇ ପାନ୍ କେ ନି ଉତରେ। ତ ଏଇଟା ପାନ୍ ନାଇଁ ନ, ପାନ୍ ନାଇଁ ନ। ପାନ୍ ନାଇଁ ନ। ଥାଉ, ହେନ ଓହ୍ଲେଇ ଦେଲେ ବି ହେବା। ଆ, ଉହୁଲାବୁ ବେଲା। ଆ। ନାଇଁ ଯା। ହଁ, ଆ। ଏ ଉହୁଲାବା। ହେ ନାଇଁ ଯା ତଲକେ। ତଲକେ ନାଇଁ ଯା। ଏ ତମେ ଉହୁଲେଇ ଦିଅ ବୋଲଛେ। ପାନ୍ ଅଛେ ବୋଲଛେ। ପାଗଲା ନ। ଏନ୍ତା ଡଙ୍ଗା ଉହୁଲା ଇତା। ଦୁଇ ଜଣ ଏନ୍ତା ହେଲେ। ଏ ଦେଖ ସିନେ ରେ। ମୁଇଁ ଏ ଠାନ ରାଖି। ଏଇଟା ତରେ ରହିଗଲା ମୋ ଡଙ୍ଗା। ଆମର୍ ନିନି ଡଙ୍ଗା କାହିଁ ଗଲା ବୋଲଛେ। ଏ ଚାଲ ଯିମା ଜଲଦି ମନ୍ଦିର୍ କେ ଯିମା, ଟାଇମ୍ ହେଇଗଲାନ। କୃଷ୍ଣ କୃଷ୍ଣ ଗୋବିନ୍ଦ ଗୋବିନ୍ଦ। ଡଙ୍ଗା ଭସେଇ କରି ଆସ୍ଲା ପରେ ଆମେ ଇଟା ଆସିଥିଲୁ ମନ୍ଦିର୍କେ। ଆଉ ମନ୍ଦିର୍ରେ ଯେନ୍ଟା କି ପୁରାଣ ଗା ହଉଥିଲା ମାସେ ତକ୍, ଯେନ୍ଟା ଗାଉଥିଲେ ମାସେ ତକ୍, ତ ଆମେ ଆସି 5 ଦିନ ଆସିଥିଲୁ। ବାକି ସେ ପୁରାଣ ଗା ସରିଲା ପରେ ଟିକେ ଭଜନ ଫଜନ କଲେ, ଆଉ ତାପରେ ଆଳତି ହେଲା ପରେ ଏଟା ଆଳତି ସମସ୍ତେ ନଉଥିଲୁ। ଆଉ ମନ୍ଦିରରୁ ଆସି ସାରିଲା ପରେ ଇଟା ଯେ ତାମାନେ ମୁଇଁ ବଲାଙ୍ଗୀରକେ ଆସିଥିଲି ଆଜ୍ଞା, ଆଉ ମୁଇଁ ଆସିଥିଲୁ ଦୁଇ ଜଣ, ନିନିକେ ଘରେ ଛାଡ଼ି ଦେଇକରି ହିଁ ଆସିଥିଲୁ। ଆଉ ଆକ୍ଚୁଆଲିରେ ମୋର୍ ଡକ୍ଟର ପାଖକେ ମୁଇଁ ଦେଖେଇ ଆସିଥିଲି, ତ ସେଥିର୍ଲାଗି ନିନିକେ ନାଇଁ ଆନି, ଆଉ ଆଜ୍ଞା ଆଉ ମୁଇଁ ଆସିଥିଲୁ। ଆଉ ବଲାଙ୍ଗୀରରୁ ଫିରଲା ବେଲେ ଇଟା ବାଟେ ମୋର୍ ପୁତୁରାର ସ୍କୁଲ ମୁକୁନ୍ଦପୁରରେ ପଡ଼୍ସି, ବଏଲେ ସିଆଡ଼ୁ ଦେଇକରି ଆସୁଥିଲୁ। ଆଉ ଏଟା ତାଙ୍କର୍ ସ୍କୁଲରେ ଚାଲିଥିଲା, ପେରେଣ୍ଟସ୍ ଟିଚର୍ ମିଟିଂ ଥିଲା, ତ ଭୁଜି ଭୁଜା ବି ହଉଥିଲା। ତ ଇ ଜାଗାକେ ନିନିକେ ଧରିକରି ଆସିଥିଲେ, ଆମେ କଲ୍ କଲୁ ଯେତେବେଲେ, ତ ଏଇଟା ଭିତରକେ ଆସିଥିଲୁ। ଆଉ ଆଜ୍ଞା ବି ଆଜ୍ଞା ମାନଙ୍କର୍ ସାଙ୍ଗେ ଏନ୍ତା ଭେଟ୍ ହଉଥିଲେ। ଆଉ ଆମକୁ ଏନେ ମାନେ ଯେତେବେଲେ ଖାଇବା ଟାଇମ୍ରେ ହିଁ ପହଞ୍ଚିଥିଲୁ, ତ ଖାଇବାର୍ ଲାଗି ବି କହୁଥିଲେ, ବହୁତ କହିଲେ। ବାକି ଆମେ ଖାଇକରି ଆସିଥିଲୁ ବଲାଙ୍ଗୀରରୁ, ବଏଲେ ଆର୍ ଖିଆପିଆ ନାଇଁ କରିନ। ନିନିକେ ଟିକେ ଭେଟଲୁ ଆଉ ତାମାନେ ଆମେ ପଲେଇ ଆସ୍ଲୁ ହିଁ ଛାଡ଼ିକରି। ସେ ଫେର୍ ଆସ୍ବା ତାର୍ ଦାଦା ଭାଉଜ ସାଙ୍ଗେ। କେନ୍ ଗଲେ ତିନିଟା? ପିହୁ, ପିହୁ ଯେ ପିହୁ ବସିଗଲା ହାଡ଼େ। ନେ, ଆଡ଼େ ନେ, ଏ ନେ। ଯିମା? ନେ, ନେ, ଖାଉଛେ। ଆମେ ତେଲୁ ଆଜ୍ଞା ନାଇଁ, କାହିଁ ଯାଅ, ଯାଅ, ଯାଅ। ଆଉ ଇଟା ଘରକେ ଆସିଥିଲେ ଦାଦା ଭାଉଜ। ଆଉ ଯେନ୍ ସ୍କୁଲକେ ଆମେ ଯାଇଥିଲୁ, ତାଙ୍କର୍ ନିନି ସେ ସ୍କୁଲରେ ପଢୁଛେ ବଏଲେ ତାଙ୍କୁ ଭେଟଲି ସେନେ, ବଏଲେ ଆସ୍ବ ଘରକେ ବୋଲିଥିଲି। ତ ଇଟା ଆସିଥିଲେ ଘରକେ ତାଙ୍କର୍ ବେଗ୍ କଲା ବେଲକେ, ଆଉ ଟିକେ ନ ରହିଲେ, ଆଉ ରହ ବଏଲା କେ ନାଇଁ ବୋଇଲେ, ଆଉ ଘରକେ ଗଲେ। କାଁ ହେଲା ହେନ୍ତା ହଉଛୁ? ଆକ୍ଚୁଆଲିରେ ମୁଇଁ ଯାଇଥିଲି ଡକ୍ଟର ପାଖକେ ବଏଲେ ନିନିକେ ନାଇଁ ନେଇଥାଇ, ସେ ଥିଲା ଇନେ। ଆଉ ଆସ୍ଲା ବେଲେ ସେ ଯାଇଥିଲା ତାର୍ ଦାଦାର ସ୍କୁଲକେ ଯାଇଥିଲା, ତାର୍ ଭାଉଜ ସାଙ୍ଗେ ଅର୍କେଶ ସାଙ୍ଗେ ଯାଇଥିଲା ବଏଲେ ମୁଇଁ ଫେର୍ ସେନୁ ପଲେଇ ଆସ୍ଲି। ଆର୍ ସେ ଏବେକା ଘରକେ ଆସ୍ଲା। ଭଲସେ ଥିଲୁ ତ? ଦେଖ ତ, ଦେଖ ତ, କେନ୍ତା ପଡୁଛେ ଯେ। ହାଇ ଫ୍ରେଣ୍ଡସ୍ ବୋଲ ଦେ, ନମସ୍କାର କରିଦେ। ନମସ୍କାର। କେତେ ଲାଜେଇ ହଉଛେ, ଉଠ। ବଏଲେ ମୁଇଁ ନାଇଁ ନାଇଁ ତତେ ଆଜି ଯେ ଖୋଜୁଥିଲୁ, କାନ୍ଦଲୁ। ତାରପରେ ମୋବାଇଲ ଘିଚି ଦେଲା, ହେଥିଲାଗି ମୁଇଁ ବି ପଲାମି। କେନକେ ପଲାବୁ? ମୋ ମାମୁଁ ଗାଁ। ମାମୁଁ ଗାଁ ଯାଉଛେ।